ବର୍ଷା ହେଉଥିବାରୁ ଅବସ୍ଥା ଖରାପ। ନୂଆପଡ଼ା ଜିଲ୍ଲାର କୋମନା ବ୍ଲକ ଏରିଆନେ ଜୋର ବର୍ଷା ହେଉଥିବାରୁ ଅବସ୍ଥା ଖରାପ। ଭିନ୍ ଭିନ୍ ଜାଗାନେ ରାସ୍ତା ଉପରେ ବଇଡ଼ ପାନି ଯାଇଥିଲା। ଖଇରଭାଡ଼ି ଜଡ଼ାମୁଣ୍ଡା ଗାଁର ରାସ୍ତା କଟ୍ ହେଇଯାଇଛି, ଯେନ୍ଥିର୍ ଲାଗି ସ୍କୁଲ ଯିବାର ଆଇବାର ଥି ବଡ଼ା ଅସୁବିଧା ଭୋଗୁଛନ୍ ଛୁଆମାନେ। ସେନ୍ତା ଦେଓଧରା ପଞ୍ଚାୟତର କୁଞ୍ଜଳପଡ଼ା ମଲ୍ଲିକ ମୁଣ୍ଡା ରାସ୍ତା ଭାସି ଯାଇଛେ। କେଟ୍ରିବାହାଲ ଫୋର ୱେ ରାସ୍ତା ଭିଲ୍ ପାଏନ୍ ଥି ସାଫ ହେଇଯାଇଛେ। ଇହାଦେ ଲୁକେ ଯିବାର ଆଇବାର ଲାଗି ବଡ଼ା ହଇରାଣ ହେଉଛନ୍। ସିଆଡ଼େ ସିଡିଓ କହିଛନ୍ ଯେ ଇତାର ଜଲ୍ଦି ବ୍ୟବସ୍ଥା ହେବା। ବର୍ଷା ଆଜ୍ଞା, ଦିନ ବର୍ଷା 3 ଦିନ ହେଇସି ଯେ ସେ ବର୍ଷା ଥି ଅଟକ କେ ଜଙ୍ଘେ ପାନୁ ରୋଡ ଉପରେ ଚଢ଼ି ଯାଇସେ। କେଭେ ନେଇ ହେଇଥି ହେନ୍ତି ବର୍ଷା। ସେ ବର୍ଷା ଥି ରୋଡ କେ ଫାଡ଼ି ଫୁଡ଼ା କରି ନେଇ ଯାଇସେ। ପିଲା ଛୁଆ ମାନେ ସ୍କୁଲ ଯିବା କେ ବି ନାଇଁ, ଖେତ ଖଲା କେ ଯିବାର ଲୋକ ମାନେ ବି ଯିବା ଅସୁବିଧା ହେଇଯାଇସେ। ହଲ୍ ଗାଡ଼ି, ମଟର ଗାଡ଼ି ମାନେ ବି ଫିରି ଫିରି ଆଉସେ। ଆମର୍ ଛୁଆ ପିଲା ଗଲେ ସ୍କୁଲ ଯିବାଟା ବନ୍ଦ ହେଇଯାଉଛେ, ଆମର୍ ଖେତ ଖତରା ହେବାଟା ବନ୍ଦ ହେଇଯାଉଛେ, ଆରୁ ଚାଷ ବାସ କରବାଟେ ଛନ୍ ଆରୁ ଜମିନ୍ ଫାଡ଼ି ନେବା ଜାଗାଟି ଆମେ ଛନ୍ ଆରୁ ନିଜେ କରି ପାରମୁ କେଁ? ସରକାର ଆମକେ ସୁବିଧା ନି କରିଦେବା ବେଲେ ସବୁଟା ଅସୁବିଧା ହଉଛେ ନା ଆଜ୍ଞା। ଆର୍ ଦେଖନ୍ତୁ, ଆପଣଙ୍କ ମାଧ୍ୟମରେ ତ ଆମେ ଖବର ପାଉଛୁ। ନିଶ୍ଚିତ ଭାବେ, ଯେମିତି ଆପଣଙ୍କର ଏସ୍ଆରସିଙ୍କର ଗାଇଡ଼ଲାଇନ୍ ଅନୁସାରେ, ଡିଷ୍ଟ୍ରିକ୍ଟ ଅଫିସ ଇନଫର୍ମେସନ୍ ମାଗିଛନ୍ତି ବିଭିନ୍ନ ଡିପାର୍ଟମେଣ୍ଟକୁ, ଯେମିତି ଆରଡି ହେଲା, ଆରଏନବି ହେଲା, ପଞ୍ଚାୟତି ରାଜ ହେଲା। ତେଣୁ ସେଟା ଆମର ଯଦି ରୋଡ଼ ଅଛି, ନିଶ୍ଚିତ ଭାବେ ଆମେ ତାକୁ ରେଷ୍ଟୋର କରିବୁ ଏବଂ ବିଡିଓଙ୍କୁ କହିକି, ଯେମିତି ଇନଫର୍ମେସନ୍ ତ ଅଲରେଡ଼ି କରାହେଇଛି ଗଭର୍ଣ୍ଣମେଣ୍ଟକୁ, ତେଣୁ ପ୍ରିଭେଲିଂ ଆମର ସ୍କିମ୍, ଯେଉଁ ସ୍କିମ୍ରେ ଏଇଟା ଆସିବ, ଆମେ ତାକୁ ରେଷ୍ଟୋର କରିବୁ ଆଉ।